ହ୍ୟାଲୋ ସାଙ୍ଗମାନେ, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ମୁଇଁ ବି ଭଲ୍ ଅଛେଁ, ବଟ୍ ଖରା ଟିକେ ଟିକେ ହେଲାନା ବୋଲି ବିତବିତା ଲାଗୁଛେ, ଚିଡ଼ଚିଡ଼ ଲାଗୁଛେ। ମଣିଷର ଜୀବନଟା ନା ସାଙ୍ଗମାନେ, ନା ଖରା ସହି ପାରବ, ଶୀତ୍ ସହି ପାରବ, ନା ବର୍ଷା ସହି ପାରବ, ମାନେ କେନ୍ସି ଜିନିଷ ଟଲରେଟ୍ ହିଁ କରି ନାଇଁ ହେବାର୍। ବଟ୍ ଫିର୍ ବି ମୁଇଁ ଆପଣମାନଙ୍କର ଲାଗି ଆଜି ଗୁଟେ ଛୋଟିଆ ବ୍ଲଗ୍ଟେ ବନାବାର୍ ଲାଗି ଟ୍ରାଏ କରୁଛେଁ। ଆପଣମାନଙ୍କର ବହୁତ ସାରା ଭଲ ପାଇବା ଆଉ ରିକ୍ୱେଷ୍ଟ ଦେଖିକରି ତ ଭାବୁଛେଁ ଏନି ୱାର୍ଡକେ ଯାହା ବି ହେଇଯାଉ, ଟିକେ ଅଧେ ହଉ, ଫାଲେ ହଉ, ରଚେ ହଉ, ଆପଣମାନଙ୍କର ଲାଗି ଛୋଟିଆ ଛୋଟିଆ ବ୍ଲଗ୍ ଟିକେ ଟିକେ ବନାମି ଆଉ ସେୟାର କରମି ମୋର୍ ଫ୍ରେଣ୍ଡମାନଙ୍କର ଲାଗି ଭାବିଛେଁ। ଆଉ ଗୁଟେ ହେଲା ବଢ଼ିଆ ଛୋଟିଆ ଜିନିଷଟେ ମୁଇଁ ଆପଣମାନଙ୍କୁ କହିଦଉଛେଁ। ଆଜି ବହୁତ ସାରା କମେଣ୍ଟ ଆସିଥିଲା ତାର୍ ଉପରକେ ନେଇକରି, OYSF ଟା କେବେ ବାହାରବା ବୋଲି। ତ ମାନେ ଆକ୍ଚୁଆଲି ସତ୍ କଥାଟା ଏଇଟା ହେଲା, OYSF ରୁ ଆଡ଼ୁ ମାନେ କିଛି ବି ନୋଟିଫିକେସନ୍ ଅଫିସିଆଲି ନୁହେଁ ଆସବା। ତେଲେ ଆପଣମାନଙ୍କୁ ଯଦି କିଏ କହୁଛେ ଯେ ନାଇଁ ଆସଲା ନୋଟିଫିକେସନ୍, ଏତେ ପୋଷ୍ଟ ବାହାରିବା, ଏତେ ଇ ଜାଗାରେ ମାଗିଛେ, ବଟ୍ ହେଟା ସବୁ ମିଛ ଏ, ଏଥିରେ କିଛି ବି ସତ୍ୟତା ନାଇଁନ। ଆଉ ବାକି ଇଟା ସତ୍ କଥା ଯେ ଆମ ଡିପାର୍ଟମେଣ୍ଟରେ ଫାର୍ଷ୍ଟ OYSF ବାହାରିଲେ ନା, ବହୁତ ସାରା ଜଣ୍ ପ୍ରମୋସନ୍ ପାଇକରି ପଲାଲେନ, ହାବିଲଦାର ମାନେ ହେଇସାରିଲେନ। ତ ଭେକେନ୍ସି ବହୁତ ସାରା ରହିଛି, ତ ଆଜି ନି ହେଲା କାଲି ସିଓର ବାହାରବା। ବଟ୍ ମୁଇଁ ଯେତ୍କି ଜାନିଛେ, ମୋର୍ ନଲେଜରେ ଅଛେ, ତ ମୁଇଁ କହେମି ଆପଣମାନଙ୍କୁ, କିଛି ନୋଟିଫିକେସନ୍ ନୁହେଁ ଆସବା। ନୋଟିଫିକେସନ୍ ଆସଲେ ମୁଇଁ ଆପଣମାନଙ୍କୁ ପହଲା ବତାମି। ତ ଆପଣମାନକେ ଗୁଟେ ଜିନିଷ କହିଦେମି ଯେ କି କନଫର୍ମ ଏ ଯେ ବାକି ଆସବାରଟା ଗ୍ୟାରେଣ୍ଟି ଏ। କାଏଁ ଯେ ବୋଇଲେ ସର୍ଭେ ଚାଲିଛେ ସେକେଣ୍ଡ ବାଟାଲିୟନ ବନାବାର୍ ଲାଗି, ଅଫିସର ମାନେ ଆସୁଛନ୍ ଯାଉଛନ୍। ତ ସେଇ ହିସାବରେ ଆପଣମାନେ ନିଜକେ ରେଡ଼ି କରୁନ୍, ପଢ଼ା ଲିଖା ଉପରେ ହଉ, ମାନେ ଫିଜିକାଲ ଉପରେ, ସବୁ ଉପରେ ଟିକେ ଟିକେ ଧ୍ୟାନ ଦେଇଥୁନ୍। ଆପଣମାନଙ୍କର ଲାଗି ଇଜି ହେବା, ଯେତେବେଲେ ବାହାରିଲେ ପୋଷ୍ଟ ଆପଣମାନେ ପକେଇ ପାରବେ OYSF ରେ। ତ ଚାଲୁନ୍, ଆଜିର୍ ବ୍ଲଗ୍କେ ଆମେ ସୁରୁଖୁରୁରେ ଜଲ୍ଦି କରି ଟିକେ ଷ୍ଟାର୍ଟ କର୍ମା। ଭିଡ଼ିଓ ଆଗରୁ ମୁଇଁ ଆପଣମାନଙ୍କୁ କହିଦଉଛେଁ, କ୍ୟାମେରା କ୍ୱାଲିଟି ଟିକେ ଖରାପ ଅଛେ, ଆପଣମାନେ ବି ଜାନିଛନ୍, ମୁଇଁ ବି ଜାନିଛେଁ। ତ ଏବେ ଟିକେ ମୁଇଁ ମୋବାଇଲ ନାଇଁ କିଣିବାର୍, ଆଗକେ ଟିକେ ଆମର ଟିକେ ପ୍ରୋବ୍ଲେମ୍ ଅଛେ, ତ ସେଟା ସବୁ ସରିଗଲା ପରେ ମୋବାଇଲଟେ ଆନମି ଆଉ ଟିକେ ଭଲ୍ କରି ଭିଡ଼ିଓ ବନାମି, ସବୁଆଡ଼େ ବୁଲି ବୁଲା ଯେନ୍ତା ବନଉଥିନି ଆଗରୁ। ତ ଏବେ ସେଇ ଗୁଟେ ଗୁଟେ ଜାଗାରେ ଯାହା ବି ହଉ, ଯେତ୍କି ବି ମୁଇଁ ପାରମି ଆପଣମାନଙ୍କର ଲାଗି ବ୍ଲଗ୍ଟା ବନାମି। ତ ଚାଲୁନ୍, ବ୍ଲଗ୍ ଷ୍ଟାର୍ଟ କର୍ମା। Thank you so much. Thank you so much. ନିଜେ ଆନିକରି ନିଜେ ଖାଇଦେବାଟା। यो माँ, कितने सारे खाना पीना एक लड़का मेरे लिए लेकर। अभी तो मैं नहीं खाऊंगी इसको। मैंने ଦୁଇଟା, ଏନୁ ଦୁଇଟା, ଏନୁ ଦୁଇଟା ନେଇଗଲା, ଖାଅ। ନାଇଁ, ଏଇଟା ସେ ଟାଇପ୍ରଟା। ସେଉ ଅଛି କି ସରିଲା? ସେଉ ବି ଅଛେ, ଆଉ କାଜୁ ବି ଅଛେ, ପିସ୍ତା ବି ଅଛେ, ଆର୍ କାଣାଟା କହେସନ୍, ସେଉ ଆରୁ ଡାଲିମ୍ବ। ଡାଳିମ୍ବ ପୁରା ରାତିକା ଛିଲୁଥିବ, ଟିଫିନ୍ ରଖୁଥିବ ଆଉ ଖାଉଥିବ। ଖାଉଛେଁ, ଖାଉଛେଁ, ସବୁ ଖାଉଛେଁ। Don't worry, ସବୁ ଖାଇ ଖାଇ ସରେଇଦେମି। ସବୁ ଖାଇ ଖାଇ ଯେତେ ସେଉ ଖାଇ କେତେ ହଜାର ପଳେଇଥିବ। କାଣା କହେମି ସାଙ୍ଗମାନେ, ମୋର୍ ଦୁଃଖର୍ କଥା ପଦେ ଦୁଇ ପଦ୍ କହିଦଉଛେଁ, ଶୁନି ତ। ସକାଲ ପାଇଲେ ମୋର୍ ଗୋଡ଼ ହାତ୍ ଥର୍ ଥରି ଯାଉଛେ, ଇ ମନୁଷ୍ୟର ଭୁରକୁଟି ଦେଖିକରି, ଇଟା ଖା, ସେଟା ଖା। କେତେ ଖାଇମି ସାଙ୍ଗମାନେ? ଯେଡ଼କି ପୁଟା ସେତ୍କି ସିନା ଦରକାର୍, ତାନୁ ଅଧିକା ମୁଇଁ ଖାଇ ପାରମି? ଇ ଲୋକଟା ଏଇଟା ମତେ ଭଲ୍ ପାଉଛନ୍ କି ମରାବାର୍ ଲାଗି ଚାହୁଁଛନ୍, ମୁଇଁ ଜାନି ପାରୁଛନ୍। ଟିକେ କମେଣ୍ଟରେ ଜଲ୍ଦି ଜଲ୍ଦି କହ ତ, କାଏଁ ଯେ ଏତେ ଖୋଉଛନ୍ ଯେ ମତେ? ତ ଇଟା ହଉଛେ ସେ ଫଲ୍ ଆଜ୍ଞା ମାନେ, ମୋର୍ ହଜବେଣ୍ଡ ହିସାବରେ ଯେନ୍ଟା ମୁଇଁ ନାଇଁ ଖାଇଲେ ପରେ ମରିଯିମି। ତ ଇଠାନେ ଇଟା ସେଉ ଟିକେ ଆଉ ଡାଲିମ୍ ଟିକେ ଟିକେ ଲେଖେନ୍ ଦିଶୁଛେ କେଁ ସାଙ୍ଗମାନେ? ଦେଖୁନ୍ ତ କେତେ କେତେ। ଭାତ୍ ବି ଖାଇବ ସାଙ୍ଗେ ଇଟା ବି ଆନିକରି ଖାଇବ, ସେତି ସେତି ଖାଇଲା ବେଲେ ନା ମୋର୍ ମୁଡ୍ ପାଗଲ୍ ହେଇଯାଉଛେ। ମତେ ଇ ଫ୍ରୁଟ୍ସ ଦେଖଲା ବେଲକେ ଟୋଟାଲି ପସନ୍ଦ ନାଇଁ ଲାଗବାର୍, ବଟ୍ ଖାଇ ଦେଇଛେଁ। ତାପରେ ଇଠାନେ ଦେଖୁନ୍, ମୋର୍ ତିନିଟା ଛାଇ ହେଇଛେ। ତିନିଟା ଛାଇ ହେସି କେଁ ସାଙ୍ଗମାନେ, ଟିକେ ମତେ କମେଣ୍ଟ କରବ ରାତ୍ ବେଲିଆ। ତ ଇଟା ତିନିଟା ଅଛୁ, ମୁଇଁ ଗୁଟେ, ମୋର୍ ଛାଇ ତିନିଟା। ଇଟା କେନ୍ତା ଅଦ୍ଭୁତ ଜିନିଷଟେ ଏନ୍ତା ଲାଗୁଛେ। ଭୂତ୍ ଭୂତା ଦୁଇ ଚାରିଟା ନି ବୁଲବା ତ ମୋର୍ ପଛାଡ଼େ ସାଙ୍ଗମାନେ। ତାପରେ ଏଇଟା ଦେଖୁନ୍ ସେମେଲ୍ ଫୁଲ୍। ତ ଏଇ ଫୁଲଟା ନା ବହୁତ ସୁନ୍ଦର ଦେଖା ଯାଉଥିଲା, ବଟ୍ କ୍ୟାମେରା କ୍ୱାଲିଟି ଲାଗି ଏତେ କ୍ଲିୟର ଜଣା ନାଇଁ ପଡ଼ବାର୍, ବଟ୍ ରିଏଲରେ ବହୁତ ସୁନ୍ଦର। ତାପରେ ମତେ ଭୋକ୍ ଲାଗଲା ବେଲେ ଆମର୍ ମିଷ୍ଟରକେ କହିଲି, ଚାଉଲ୍ ବରା ଟିକେ ଆଣିଦେବ ଯ ବନି ବୋଇଲେ ଆଣିଦେଇଛନ୍ ଚାଉଲ୍ ବରା। ତ କେନ୍ ମାନକେ ଚାଉଲ୍ ବରା ଖାଇବାର୍ ଲାଗି ଭଲ୍ ଲାଗ୍ସି, କମେଣ୍ଟରେ ଜଣାବେ। ମତେ ତ ବହୁତ ଭଲ୍ ଲାଗ୍ସି, ଆଉ ଖାସ୍ କରି ବଲାଙ୍ଗୀର ବାଲେ। ତାପରେ ଏଇଟା ଥିଲା ରାତି ଟାଇମଟା, ଆଉ ମୁଇଁ ପଲେଇ ଆସିଥିଲି ଡ୍ୟୁଟି ସାରି ସୁରା କରି, ଆଉ ଖାଇ ପିଇ କରି ରେଡି ହେଇଥିଲି ଶୋଇବାର୍ ଲାଗି। ରେଡି ବୋଇଲେ ସାଙ୍ଗମାନେ, ପାଉଡର କ୍ରିମ୍ ମାଖିଛି ଭାବୁଛନ୍ କାଁ? ନାଇଁ ନାଇଁ, ସାଧା ଖାଲି ଛୁଚା ପାନି ଦି ମୁହଁ ଟିକେ ଧୋଇନି ଆଉ ଶୁଇମି ଏବେକା। ତାପରେ ଏଇଟା ଥିଲା ସକାଳ ବେଲର ଟାଇମ୍। ସକାଳ ବେଲର ଟାଇମ୍ ହେଲା ବେଲେ ସାଙ୍ଗମାନେ ଜାନିଛନ୍, ଆମ ଘରେ ପାଗଲ କରିଦେସନ୍ ଖାଇବାର୍ ଲାଗି ମତେ, ଏଇଟା ଖା, ଖା, ଖା ବୋଲି। ଇନେ ହେଇଥିଲା ଭେଜ୍ ଉପମା, କାଣା କାଣା ସବୁ ପନିପରିବା ପଡ଼ିକରି, ଆଉ ବହୁତ ଟେଷ୍ଟି ଲାଗୁଥିଲା, ମୋର୍ ବଡ଼ମା ବନେଇଥିଲେ। ଇଆଡ଼େ ଥିଲା କାଜୁ, ପିସ୍ତା, କଦଲୀ, ଆଉ ଇଟା ଥିଲା ଇନା ଅରେଞ୍ଜ। ତ ଏଇ ସବୁ ନି ଖାଇଲେ ମୁଇଁ ମରିଯିମି, ଆମ ଘରର୍ ଲୋକ୍ ଭାବୁଛନ୍, ହେଥିର୍ ଲାଗି ଖାଇ ଦଉଛେଁ ସାଙ୍ଗମାନେ। ତ ଚାଲୁନ୍ ଟିକେ ଖାଇ ଦେଖମା, ଆପଣମାନଙ୍କୁ ବି ପ୍ରୁଫ୍ ଦେଖେଇ ଦେସି ଯେ ମୁଇଁ ଖାଉଛେଁ ବୋଲି କରି। ପରେ ନା ତ ଆପଣମାନେ ବି ଆମର୍ ଘରର ସପୋର୍ଟ ନେଇଯିବେ ଆଉ କହେବେ ଯେ ନାଇଁ ଖାଇଲା ଆର୍ ମରିଗଲା ବୋଲି। ତ ଏଠାନେ ମୁଇଁ ଦେଖୁନ୍ ଢୁଡ଼ି ମୁଡ଼ି ରାକ୍ଷାସିନ ଏନ୍ତା ଖାଇ ବସନି, ପ୍ଲେଟ୍ ପ୍ଲେଟ୍ କରି ସାରିଦେନି ସବୁ ଉପମା। ଆଉ ଉପମାଟା ବହୁତ ଟେଷ୍ଟି ହେଇଥିଲା। ମୋର୍ ବଡ଼ମା ବହୁତ ବଢ଼ିଆ ଟେଷ୍ଟ କରି ବନାସନ୍ ସବୁ ଜିନିଷ, ତାଙ୍କର ହାତର ବହୁତ ବହୁତ ବଢ଼ିଆ ଲାଗ୍ସି, ସେଟା ଯାହା ବି ହେଇଥାଉ। ତାପରେ ଇନେ ମୋର୍ ମୁହଁ ଦେଖୁନ୍ 5 କିଲୋଗ୍ରାମ ଶୁଖିଗଲାନ କଦଲୀ ଖାଇକରି ବି, କାଏଁଯେ ବୋଇଲେ ମୋର୍ ମନ୍ ଟିକେ ନାଇଁନ କଦଲୀ ଖାଇବାର୍ ଲାଗି, ବଟ୍ ଫେର୍ ବି ଜବରଦସ୍ତି ଠୁସି ମରୁଛେଁ। ଖାଇ ପିଇ ଦେଇ ସାରିଲା ପରେ ଉଟୁସ୍ ପୁଟୁସ୍ ହେଇକରି ମୁଇଁ ଇନେ ଲାଗି ପଡ଼ନି ଶୁଇବାର୍ ଲାଗି। ମୋର୍ ଆଁଖ୍ କାନ୍କେ ପେରେଇ ଦେଇ ସାରିଲିନ ସାଙ୍ଗମାନେ, ନାଇଁ ଶୁଇଲେ ନାଇଁ ଚଲି ହୁଏନ। ତ ଚାଲୁନ୍ ଟିକେ ଜଲ୍ଦି ଜଲ୍ଦି ରେଷ୍ଟ ଟିକେ କରିଦେସି, ତାପରେ ମତେ ଡ୍ୟୁଟି ବି ଯିବାର ଅଛେ, 1 ବଜେ ମୋର୍ ବି ସିଫ୍ଟ ଅଛେ। ତ ଠିକ୍ ଅଛେ ସାଙ୍ଗମାନେ, ଇ ମୋର୍ ଆମ୍ବିଳା ଲେଖେ ମୁହଁକେ ଦେଖିକି ଖରାପ ନାଇଁ ଭାବବେ, ପାରବେ ବୋଲେ ଇଗ୍ନୋର ମାରି ମୁରା ଦେବେ। କାଏଁଯେ କି ବୋଲେ ନା ମତେ ଏବେ 8 ଘଣ୍ଟାଟେ ଡ୍ୟୁଟି କରବାର ଅଛେ, ଆଉ ଖରା ତ ଯେନ୍ ତୁଡ଼େ ହଉଛେ ଯେ ନାଇଁ କହନ, ବଟ୍ ଡ୍ୟୁଟି ତ କରବାକେ ପଡ଼ବା। ତ ଠିକ୍ ଅଛେ, ଚାଲୁନ୍ ଭିଡିଓକେ ବେଶୀ ଲମ୍ବା ନାଇଁ କରୁନ୍, ଆପଣମାନେ ବୋରିଂ ହେଇଯିବେ। ଭିଡିଓ ଯଦି ଭଲ୍ ଲାଗିଥିବା ଲାଇକ୍, ସେୟାର, କମେଣ୍ଟ କରବା ଟୋଟାଲି ନାଇଁ ଭୁଲବେ, ଆଉ ଏନ୍ତା ସପୋର୍ଟ ହିଁ ମତେ ଟିକେ ଟିକେ କରୁଥନ୍। ତ ରହୁଛେଁ, ଜୁହାର, ଜୟ ମା ସମଲେଇ।